Welcome back to my YouTube channel Abhilash Official. ମୁଇଁ ତମର ଅଭିନାନା। I Hope କି ସବୁ ଲୋକ୍ ମସ୍ତ ରହେବାସ୍, ମୁଇଁ ସବ୍ ବିନ୍ଦାସ ଅଛେଁ। ତ one of the day one, ଆଜି ଆମେ ମଇଁଷି ଚରାବାର୍ ଲାଗି ଆଇଲୁଛେ। ତ ମିଡଲ୍ କ୍ଲାସ୍ ଫ୍ୟାମିଲି, ତ ଘରେ ଯାଟା ରହେସି, ଏଟାକେ ଖିଆଲ୍ ରଖବାକେ ପଡ଼ସି। ତ ଆଜି ଆମେ ନାଇକି ମଇଁଷା ଚରାବାର୍ ଲାଗି ଆଇଲୁଛେ। ତ ମୋର୍ ସଙ୍ଗେ ଅଛେ ଆମର୍ ବାବା, ସେ ବାଟେ ଅଛେ। ତ ଆରେ ଛେଲି ଚରାଲାନି ଆମର୍ ଦାଦା ସେ ବାଟେ। ତ ମୁଇଁ ତମକେ ଦେଖାଇବି। ତ ଦେଖାଇବା କଥା କିଛି ନାଇଁ। ତ ଇ ମିଡଲ୍ କ୍ଲାସ୍ ଲାଇଫ୍‌ରେ ଷ୍ଟ୍ରଗଲ୍ କରବାଟା, I mean, ଆଗକେ ବଢ଼ବାଟା, ଆରି ଲାଇଫ୍‌କେ କେନ୍ତି ଚଲବାଟା, ସେ ବିଷୟରେ କିଛି କହିବି। ତ ଏ ବାଟେ ଅଛେ ଆମର୍ ବାବା, ଦେଖି ପାରବାସ୍। ହ୍ୟାଲୋ, ମଇଁଷା ଚରାଇଲାନି, ମଇଁଷା ଚରାଇଲାନି। ତ ଆମର୍ ମାମା ମାନେ ମଟର ଚରାଇଲା ଅଛେ। ତ ସେ ବାଟେ ଅଛେ ଆମର୍ ବାବା, ଯାହାକି ମଇଁଷା ଚରାଇଲାନି। ଆର୍ ସେ ବାଟେ ଅଛେ ଆମର୍ ଦାଦା। ତ ମୁଇଁ ଇ ଲଗେ ଅଛେ ବ୍ରିଜ୍ ପାଖେ। ତ ମୋର୍ କହେବା କଥା କାଏଟା କି ବେଲେ, ପାଠ୍ ପୁଠା ପଢ଼ବାଟା ବେଟର୍ ଆଏ, କାଏଁକି ବେଲେ ମିଡଲ୍ କ୍ଲାସ୍ ଫ୍ୟାମିଲି ହଉ କାଏଟା ହଉ, ଯେତ୍କି ପଢ଼ାଲା ଅଛେ ବୋଲେ, ଯେତ୍କି ଷ୍ଟ୍ରଗଲ୍, I mean, ଯେତ୍କି କଷ୍ଟ କରି ପଢ଼ାବା ଅଛେ, ତ ସେଟାକେ ନାଇକି ନିଜର୍ ମାଇଣ୍ଡରେ ସେଟ୍ କରି ପଢ଼ବା କଥା, କାଏଁକି ବେଲେ ଆଗକେ ନାଇକି ସେନ୍ତା ଏକା ଆମର୍ ପୁରା ମଜା ଛୁଡ଼ାଇବାସ୍। ତ that's ସେଥି ଆଏ। ମୁଇଁ ତ ବେଶୀ ଇଂଲିଶ କହେବାକେ ନା ଜାନେ କିଛି ନାଇଁ, କାଏଁକି ବେଲେ ମୁଇଁ ବେଶୀ ପଢ଼ାପଢ଼ି ନାଇଁ କରଲାର୍, ତ ସେଥିପାଇଁ। ତ ହେଟା ଲାଗି ତ ଷ୍ଟଡି କରବାଟା ବେଟର୍ ଏକା, କାଏଁକି ବେଲେ ଆଗକେ ନାଇକି କିଛି ଜବ୍ କି କିଛି କାଇଟା ମିଶା ହେଲା, ଯେତ୍କି କାମ୍ ମିଲସି, ସେଠି ନାଇକି ଆଟେଣ୍ଡ ହେଇକରି, I mean, join ହେଇକରି ସେଠି ନାଇକି କାମ୍ କରବାଟା ବେଟର୍। ତ ମୋର୍ ପୁରା ମଇଁଷା ଚରାବାକେ ବାଧ୍ୟ। ଏଟା ଲାଗି ନାଇକି ତ ଷ୍ଟଡି କରବାର୍ ଆଏ, ଷ୍ଟଡି କରବାର୍ ଆଏ, ଆରେ ନାଇକି ସେଟାକେ ନାଇକି ଭଲ୍ କରି ଷ୍ଟଡି କରବାର୍ ଆଏ, ଆର୍ ନାଇକି ଜଏନ୍ ଲାଗି ଚାନ୍ସ ମିଲଲା ଅଛି ବୋଲେ ନାଇକି ସେଟାକେ ହାତ୍ ଛଡ଼ା ନାଇଁ କରବାର୍ ଆଏ, ସେଠି ନାଇକି ଜଏନ୍ ହେଇଯିବାର୍ ଆଏ, ଆର୍ ନାଇକି ସେଟାକେ ନିଜର୍ ଫ୍ୟୁଚର୍ ବନା କରି ନାଇକି ସେଠି ନାଇକି କାମ୍ କରବାର୍ ଆଏ। ତ ହେଟା ଏକା, ତ ଏବାଟେ ଆମର୍ ମଇଁଷା ଯାକ ଆଛେ। ତ ହେଟା ଲାଗି ମୁଇଁ ନାଇକି ଏତେ ଷ୍ଟଡି ନାଇଁ କରଲିଛେ ବୋଲି କରି ଏକା ବାଧ୍ୟ ହେଇକରି, ସେନ୍ତିରେ ମିଶା ମିଡଲ୍ କ୍ଲାସ୍ ଫ୍ୟାମିଲି ଏକା। ତ ଯେନ୍ତିରେ ମିଶା ବାପା ମାକେ ସପୋର୍ଟ କରବାକେ ପଡ଼ସି। ତାଙ୍କେ ଯେହେତୁ ନାଇକି ତାଙ୍କେ ସାନ୍ ବେଲଟୁ, ଛୋଟ୍ ବେଲଟୁ ନାଇକି ବଡ଼ ପର୍ଯ୍ୟନ୍ତ ହେବା ପର୍ଯ୍ୟନ୍ତ ହେଟା ଲାଗି ପଢ଼ାଲା ଅଛେ। ସାନ୍ ଟୁ ନାଇକି ବଡ଼ କରଲା ଅଛେ, ତ ସେଥିପାଇଁ ଏକା ତାଙ୍କେ ସପୋର୍ଟ କରବାକେ ପଡ଼ସି, ତାଙ୍କେ ନାଇକି ଆଗକେ ବଢ଼ବାକେ ପଡ଼ସି। ଯେହେତୁ ମୁଇଁ ଷ୍ଟ୍ରଗଲ୍ କରଲିନି, ମୁଇଁ ମିଶା ଛାଡ଼ଲିନି କି ନାଇକି ଆଗକେ ବଢ଼ବି, ତ ମକେ ମିଶା ଷ୍ଟଡି କରାଲା, ବଟ୍ ନାଇକି ଅଧିକ ନାଇଁ ପଢ଼ାଲା ଅଛେ। ତ ଯେତ୍କି ପଢ଼ାଲା ଅଛେ, ପଢ଼ାଲା ଅଛେ, ସେଟା ନାଇକି ସେତ୍କିରୁ ଏକା ମୁଇଁ ଖୁସି ଏକା। ବଟ୍ ଆଗକେ ମିଶା ପଢ଼ାଇବ ବୋଲତେ ଚାହିଁଥିଲା, ବଟ୍ ମିଡଲ୍ କ୍ଲାସ୍ ଫ୍ୟାମିଲି, ହେଟା ଲାଗି ନାଇକି ପଢ଼ବାକେ ନାଇଁ ହେଲା, ପଇସା ସର୍ଟ ହେଇଯାଏସି। ମିଡଲ୍ କ୍ଲାସ୍ ଫ୍ୟାମିଲିରେ ବହୁତ କଷ୍ଟ ଭାଇ, ବୋଲେ ନାଇକି କେନ୍ତା କରି କମାଇବୁ, କେନ୍ତା କରି ବୋଲେ ଆଗକେ ବଢ଼ବୁ, କେନ୍ତା କରି କହନ୍ତି ପଇସା ଇନଭେଷ୍ଟ କରବୁ, ସେଟା ନାଇକି ବହୁତ ବୋଲେ ମାଇଣ୍ଡରେ ବହୁତ ମେଣ୍ଟେନ୍ କରବାକେ ପଡ଼ସି। ତ ବହୁତ ମାଇଣ୍ଡ ଖଟାଇବାକେ ପଡ଼ସି। ତ ଏଟା ଲାଗି ଏକା, ଯେହେତୁ ତମେ ନାଇକି ମିଡଲ୍ କ୍ଲାସ୍ ଫ୍ୟାମିଲି ହଉ କି ଯୋଉଟା ମିଶା ହଉ ହେଲା, ଯେତ୍କି ଚେଷ୍ଟା କରି ପଢ଼ାଇବା ଯେ, ତ ସେଟା ନାଇକି ତମେ ନିଜର ମାଇଣ୍ଡରେ ସେଟ୍ କରା କି ମକେ ଏତ୍କି ପଢ଼ାଇଲାନି ବାବା ମା, ଆରେ ନାଇକି ପଢ଼ାଇବା ଯେ, ସେଟା ଭାବି କରି ନାଇକି ତମେ ପଢ଼ବାସ୍। ଯେହେତୁ ପଢ଼ାଇବା ଯେ ତ ମୁଇଁ ମିଶା ପଢ଼ବି ଆରେ ଆଗକେ ବଢ଼ବି। ତ ମୋର୍ ପରା ସେନ୍ତି ଗାଏ ବୁଲା ଚରାବାକେ ନାଇଁ ପଡ଼, ସେନ୍ତି ଭାବି କରି ନାଇକି ଆଗକେ ବଢ଼ବାକେ ପଡ଼ସି ହେଲା। ତ ନହେଲେ ମୋର୍ ପରା ଏକା ସେନ୍ତି ମଇଁଷା ବୁଇଲା କି କାଡ଼େ ମିଶା ଛେଲି ଚରାବାକେ ପଡ଼ସି ହେଲା। ତ ମୁଇଁ ଆଏ ଏନ୍ତା ଖାଲି ମୋର୍ କଥା ଏକା ନାଇଁ କହେବାର୍, ସବୁ ଲୋକ୍ ନାଇକି ମିଡଲ୍ କ୍ଲାସ୍ ଫ୍ୟାମିଲିରେ ଏକା ଜର୍ଣ୍ଣି କରବାକେ ପଡ଼ସି। ତ ମିଡଲ୍ କ୍ଲାସ୍ ଫ୍ୟାମିଲି ହେବାଟା କିଛି କଥା ନାଇଁ, ବଟ୍ ନାଇକି ମିଡଲ୍ କ୍ଲାସ୍ ଫ୍ୟାମିଲିରେ ରହିକରି ମିଡଲ୍ କ୍ଲାସ୍ ହେବାଟା ଏକା ଗୋଟେ ଖରାପ ଆଏ, ନହେଲେ ନାଇକି ମିଡିଲ କ୍ଲାସ ଫ୍ୟାମିଲିରେ ରହିକରି ମିଶା ଆଗକେ ବଢ଼ବାଟା ବେଟର ଆଏ। କାମ ଯେହେତୁ କାଇଟା ମିଲଲାନି କିଛି ନାଇଁ, ତ ଯେତ୍କି ପର୍ଯ୍ୟନ୍ତ ଷ୍ଟଡି କରାଇବା ସେଟା ଟିକେ ନିଜର ମାଇଣ୍ଡରେ ସେଟ୍ କରି ନାଇଁ କି ସେଟା ପଢ଼ବାକେ ପଡ଼ବା ହେଲା। ତ ଆଜିର ଭିଡିଓ ଏତ୍କି ଏକା। ତ ବାବା ମା ଯେତ୍କି ପଢ଼ାବାକେ ଚେଷ୍ଟା କଲେନି ସେତ୍କି ପଢ଼ା, ଆଗକେ ପଢ଼ା। ତ ଦେଖି ପାରଲାସ୍ କାଏ କେତେ ଷ୍ଟ୍ରଗଲ୍ କରବାକେ ପଡ଼ସି ଲାଇଫ୍ ଲଗେ ଆଗକେ ବଢ଼ବା ଲାଗି, I mean ଆଗକେ ଚଲବା ଲାଗି। ତ ଏଟା ଲାଗି ଆଗକେ ପଢ଼ା ଆର୍ ନାଇଁ କି ଷ୍ଟଡି ଯେତ୍କି କରବାସ୍ ନାଇଁ କି ସେତ୍କି ଏକା ଭଲ୍। ତ ଷ୍ଟଡି କରବାଟା ବହୁତ ଜରୁରୀ। ଏଟା ଲାଗି ଷ୍ଟଡି କରା ଆର୍ ଆଗକେ ବଢ଼ା। ତ ଏତ୍କି ଏକା ଆଜିର ଭିଡିଓ। ତ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାଟା ନାଇଁ ପାସରବାସ୍। ତ ଧନ୍ୟବାଦ।